ଏଭ୍ରିୱାନ୍, ଆର୍ କେନ୍ତା ଅଛ? ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଭାଇ, ଆଜି ମଦନପୁର ଆସିଛେ, ମଦନପୁରର ପାଢ଼ୀ ଏଣ୍ଟରପ୍ରାଇଜ ଦୁକାନ। ତ ଇନେ କାଣା କାଣା ଆଭେଲେବଲ୍ ଅଛେ, ଚାଲୁନ୍ ଆପଣମାନକେ କହି ନିଜେ ହିସାବରେ ଦେଖେଇଦେମି। ଆଉ ଯଦି ମଦନପୁର ଆସୁଛନ୍ ବୋଲେ ଲୋକେସନ୍ ହଉଛେ ମଦନପୁର ଯେନ୍ ପେଟ୍ରୋଲ ପମ୍ପ ଅଛେ, ପେଟ୍ରୋଲ ପମ୍ପର ଜଷ୍ଟ ପାଖେ ଅଛେ ଭାଇ, ଦେଖ। ଇଆଡ଼େ ଗୁଟେ ଏନ୍ତା ଗେଟ୍ ଲାଗିଛେ, ଗ୍ଲାସ୍ ଲାଗିଛେ, ସାମାନ ମାନେ ଅଛେ। ତ ଚାଲ ଭିତରକେ ଯିମା, ଆପଣମାନକେ ସେୟାର କରୁଛେଁ କାଣା କାଣା ଅଛେ, ଦେଖିବେ ଟିକେ। ତ ଦିନେ ନି ଦିନେ ଆସୁନ୍ ଭାଇ ବୁଲି, ଟାଇମ୍ ମିଲଲା ବେଲେ କେନ୍ ଆଡ଼େ ଆସୁଛେ ବେଲେ ବି ଏନେ ପଲେଇ ଆସବେ। ଆପଣମାନକେ ତ ଲୋକେସନ୍ ଦେଖେଇ ଦେଇଛେ, ଚାଲ ଦେଖେଇ ଦଉଛେ ଭିତରେ କାଣା ଅଛେ। ବିସ୍କୁଟ ଲାଗି ଗୁଟେ ସାଇଡ୍ ରେଞ୍ଜ ପୁରା ଫୁଲ୍ ହେଇଛେ ଭାଇ। ଦେଖ, ପୁରା 5ରୁ ଆରମ୍ଭ କରିକରି 10, 20, 30, 40, 50, ପୁରା ସବୁ ରେଞ୍ଜର ଏନ୍ତା ବିସ୍କୁଟ ଅଛେ, ଭେରାଇଟି ଭେରାଇଟି। ଆଉ ତାର ସାମନାରେ ଅଛେ ଦେଖ, ହଳଦୀ ଗୁଣ୍ଡା, ମିର୍ଚା ଗୁଣ୍ଡା, ଆଚାର ଫାଚାର କାଣା କାଣା, ତାପରେ ଲାଟ୍ରିନ୍ ସଫା କରବାଟା ହାରପିକ୍ ମାନେ ଅଛେ। ଆଉ ସେନେ ସେଣ୍ଟ ଫେଣ୍ଟ କାଣା ସବୁ ପୁରା ଡେଲି ନିଡ୍ସ ଯେତେ ଆମର ୟୁଜ୍ ହଉଛେ ନାଇଁ ଦୈନନ୍ଦିନ ଜୀବନରେ, ତ ସବୁ ପ୍ରକାର। ଆର୍ ଇନେ ଛୁଆ ମାନେ ଦେଖ ଆଇସ୍କ୍ରିମ୍ କାଢୁଛନ୍, ଚକୋଲେଟ୍ ଫକୋଲେଟ୍ ସବୁ, ଡେରି ମିଲ୍କ କାଣା କାଣା ସବୁ ପ୍ରତ୍ୟେକ ଜିନିଷ। ଆଉ ଇନ ବାର୍ଥଡେ କେକ୍ ମାନେ ବି ମିଲସି ଇନ। ତ ସବୁ ଆଭେଲେବଲ୍ ଅଛେ ଭାଇ, ଆପଣମାନେ ଆସନ୍, ବହୁତ ଖୁସି ଲାଗବା। ଦେଖ, ସାବୁନ ମାନେ ବି କେତେ ପ୍ରକାର, 5ରୁ 10 ଆରମ୍ଭ କରି କରି 40, ଯେନ୍ ଗୋଲ୍ଡ ସାବୁନ ମାନେ, ତାର ବାଇକ୍ ଫାଇକ୍ ବି ରଖିଦେଇଛନ୍ ଛୁଆମାନଙ୍କର ଲାଗି ଖେଲଣା, ଟୁ ହ୍ୱିଲର ମାନେ ଭେରାଇଟି ଭେରାଇଟି ପୁରା। ଦେଖ, ପୁରା ଡିସ୍କ ବ୍ରେକ୍ ଲାଗଲା ବାଇକ୍ ବି ଗୁଟେ ଅଛେ। ଦେଖ, ଏଇଟା ପୁରା ବ୍ୟାଟେରୀ ବାଲା, ଚାର୍ଜ କରବେ, ଆପଣଙ୍କର ଛୁଆ ବସିକରି ମଜା କରବା ସେଟା ବହୁତ। ଆଉ ଏଇଟା ସ୍କୁଲ ବ୍ୟାଗ୍ ଯେନ୍ଟା କଲେଜ ଗୁଲା ଯିବାର ଲାଗି ଛୁଆମାନଙ୍କର ଲାଗି ବି, ପିଲାମାନଙ୍କର ଲାଗି ବି ସବୁ ଷ୍ଟେସନାରୀ ସାମାନ। ତ ଆପଣ ନୁନ୍ ଠାନୁ ଆରମ୍ଭ କରି କରି ସବୁ ପ୍ରତ୍ୟେକ ଯାବତୀୟ ଜିନିଷ ସବୁ ଦରକାର ଅଛେ ବୋଇଲେ ଭାଇ ଆସୁନ୍ ଏନକା। ଆର୍ ଅଧିକା ସାମାନ ନେବେ ବୋଇଲେ ଆପଣମାନେ କିଛି କନସେସନରେ ବି ପାଇପାରବେ। ଆର୍ ଛୁଆମାନଙ୍କର ଦେଖ, ସେ 2-3 ବର୍ଷିଆ ଛୁଆମାନେ ବସବାର ଲାଗି ତାଙ୍କର ଲାଗି ବାଇକ୍ ଅଛେ, ଦେଖ ଉପରେ ରଖା ହେଇଛେ, ଉପର ସେଲ୍ଫରେ। କେତେଟା ଦୁକାନୀ ବାଲେ ମାନେ ବି ଆସୁଛନ୍, ହୋଲସେଲିଂ ପ୍ରାଇସରେ ନେଇକରି ସେମାନେ ତାଙ୍କର ଦୁକାନରେ ମ୍ୟାନେଜ କରୁଛନ୍। ଆଉ ବିହା ଗିଫ୍ଟ, ମ୍ୟାରେଜ ଗିଫ୍ଟ, ତାପରେ ବାର୍ଥଡେ ଗିଫ୍ଟ, ସେ ଗିଫ୍ଟ ଅଛେ ଆଭେଲେବଲ୍। ଆଉ ଆପଣ କାଣା ଭାବୁଛନ୍, ଖାଲି ଏନ୍ତା ସାମାନ ଅଛେ ବୋଲୁଛନ୍? ନାଇଁ, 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 ହେନ୍ତା ନାଇଁ। ସବୁ ତେଲ୍, ନୁନ୍, ଦାଏଲ୍, ସବୁ, ସବୁ, ସବୁ ବିହା ଘରିଆ ସାମାନ ସବୁ ଅଛେ ଭାଇ। ଏନେ ଖଲି ଦନା ଠାନୁ ଗ୍ଲାସ୍ ଫ୍ଲାସ୍ ସବୁ ଅଛେ। ଭୁଜି ସାମାନ ବି ଆଭେଲେବଲ୍ ଅଛେ ଭାଇ ଦୁକାନେ।